ମହାଜନ ଲାଗି ଗୁଟେ ରୁଲ୍, ପୁଞ୍ଜିପତି ଲୋକ୍ ଯିଏ ଧନ୍ କମେଇଛେ, ତାର୍ ଲାଗି ଗୁଟେ ନିୟମ, ବଡ଼ ବଡ଼ ନେତା ମନ୍ତ୍ରୀ ମାନକର୍ ଲାଗି ଗୁଟେ ନିୟମ, ଆର୍ ଗରିବ ଲାଗି ଗୁଟେ ନିୟମ। ଇ ପ୍ରକାର ନିୟମ ଯେନ୍ ଥାନା ମାନକେ ଯେନ୍ ଆଇନ କାନୁନରେ ଯେନ୍ ସୃଷ୍ଟି ହଉଛେ, ଇ ନିୟମକେ ଟିକେ ଦୟା ଦୃଷ୍ଟିରୁ ଟିକେ ବନ୍ଦ କରାଯାଉ। ନିୟମ ସମସ୍ତଙ୍କର ଲାଗି ସମାନ ହଉ, ପୋଲିସ ସମକୁ ସମାନ ବ୍ୟବହାର ଦେଖଉ, ଆଇନଟା ସମସ୍ତଙ୍କର ଲାଗି ସମାନ ଧାରାରେ ଚଲୁ, ଇଟା ମୋର୍ ନିବେଦନ ରହୁଛେ। ଜୁହାର ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆର୍ ସେ ଅନୁରୋଧ ପୁଣି ଥରେ ଆପଣମାନଙ୍କୁ କରୁଛେଁ, ନିଜର ପରିବାରର ମୋର୍ ଭାଇଟେ କି ମୋର୍ ଦଦାଟେ କି ମୋର୍ ପୁଅ ପୁତ୍ରାଟେ ବୋଲିକରି ଆପଣମାନେ ମତେ ବିଚାର ଦୃଷ୍ଟିକେ ନେଇକରି ମୁଡ୍ ଉପରେ ଆଶୀର୍ବାଦଟେ ରଖବେ। ଇ ଅନୁରୋଧ ସବୁବେଲେ ମୋର୍ ଆପଣମାନଙ୍କର ପାହା ତଲେ ରହୁଛେ। ମତେ ଦେଖୁଥିବାର ମୋର୍ ନବଯୁବକ ଶିକ୍ଷିତ ସମାଜର ଭାଇ ବହେନ ମାନେ, ମତେ ଯେନ୍ ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକରି ଯେନ୍ ମୋର୍ ବଡ଼ ବଡ଼ଖା ମାନ୍ତା ଲୋକମାନେ ଦେଖୁଛନ୍, ଯେନ୍ ମୋର୍ ମା ମାଉସୀ ମାନେ ଦେଖୁଛନ୍, ଆପଣମାନଙ୍କୁ ପୁଣି ଥରେ ଜୁହାର କରୁଛେଁ ଆର୍ ଆରମ୍ଭ କରୁଛେଁ ଗୁଟେ ନୂତନ ଐତିହାସିକ ଅଧ୍ୟାୟକେ। ଆର୍ ମୋର୍ ଆଜିର ଉଦ୍ଦେଶ୍ୟ ହଉଛେ, ଆଗରୁ ମୁଇଁ କହି ନଉଛେଁ ଆଜ୍ଞା, ପୋଲିସ ଡିପାର୍ଟମେଣ୍ଟରେ ସମସ୍ତେ ସମାନ ନାଇନ। ବହୁତ ଲୋକ ଇମାନ ଉପରେ ବି ଚଲୁଛନ୍, ନିୟମ କାନୁନକେ ବଦଲାବାର ଚେଷ୍ଟା ଚାଲିଛେ, ସମସ୍ତଙ୍କୁ ନ୍ୟାୟ ବିଚାର ଦେବାର ବି କେତେ ଲୋକର ଇଚ୍ଛା ହେ। କିନ୍ତୁ ଆଜକାଲିର ଯୁଗେ ଇମାନଦାର ଲୋକକୁ କିଏ ପଚରଉଛେ? ସେ ଇମାନଦାର ଲୋକ କେନ୍ ମାଲକାନଗିରି, କେନ୍ ତରାଠୁଟା, କେନ୍ କନେ ଜାକି ନଉଛନ୍ ତାହାକୁ। ଇମାନର ପ୍ରଶ୍ନ ଆଗକେ ଉଠି ନାଇଁ ପାରବାର, ପୋଲିସ ଡିପାର୍ଟମେଣ୍ଟଟା ଲୋକାଭିମୁଖୀ ନାଇଁ ହେଇ ପାରବାର। ଯଦି ଗୁଟେ ମହାଜନ, ଯଦି ଗୁଟେ ପ୍ରତିପତ୍ତିଶାଳୀ ପ୍ରଭାବଶାଳୀ ଲୋକଟେ ଥାନାକେ ଯାଉଛେ, ତାହାକେ ଚୌକି ଗୁଟେ ଆନିକରି ପକା ହଉଛେ, ଆର୍ ପୁଲିସ ବାଲେ ବସୁନ୍ ଆଜ୍ଞା ବୋଲି ଆଗତୁରା ସେଲୁଟଟେ ମାରି ନଉଛନ୍ ଛାତିକେ ଟେକି କରି। ରାଷ୍ଟ୍ରପତି କି ପ୍ରଧାନମନ୍ତ୍ରୀର ମୁଡ୍ ଉପରେ ଅଶୋକ ଚକ୍ର, ଚାରଟା ବାଘର ଚିହ୍ନା ନାଇଁ ରହେବାର, କିନ୍ତୁ ପୋଲିସ ଡିପାର୍ଟମେଣ୍ଟକେ ସରକାର ସେ ପରମିଶନଟା ଦେଇଛେ, ତାକର ମୁଡ୍ ଉପରେ ବାଘର ଚିହ୍ନା, ଚାରଟା ବାଘର ଚିହ୍ନା ରହୁଛେ। ଆଇନର ରକ୍ଷକ ଯେନ୍ ମାନେ, ଆଇନକେ ରକ୍ଷା କରବାର ଯାହାର ଦାୟିତ୍ୱ ହେ, ଯାହାକେ ଆମେ ଶାନ୍ତି ରକ୍ଷା ବାହିନୀ ବୋଲଛୁଁ, ଯେନ୍ ମାନେ ସମାଜରେ ଶାନ୍ତି ଶୃଙ୍ଖଳା ରକ୍ଷା କରବାର କଥା। ଇହାଦେ ଯଦି ଦେଖମା, ସମସ୍ତେ ଦିହିକେ ନେନ୍ ନେବେ ଆଜ୍ଞା, ଯେନ୍ ମାନେ ବି ପୋଲିସ ଡିପାର୍ଟମେଣ୍ଟର ମତେ ଦେଖୁଛନ୍, ମୁଇଁ ସମସ୍ତଙ୍କୁ ନାଇଁ କହେବାର, ଯେନ୍ ମାନେ କରପ୍ଟ ଅଫିସର ଅଛନ୍, ଯେନ୍ ମାନେ ଗରିବ ଲାଗି ଅଲଗା ରୁଲ୍ ଆର୍ ମହାଜନ ଲୋକର ଲାଗି ଅଲଗା ରୁଲ୍ ବନଉଛନ୍, ସେମାନଙ୍କର ଲାଗି ଆଜ୍ ମୋର ଇ ଅଧ୍ୟାୟଟେ। ସମାଜର ସମସ୍ତେ ଗରିବରୁ ଗରିବ ଲୋକ ଯେନ୍ତା ନ୍ୟାୟ ପାଇପାରବେ, ଗରିବ ଲାଗି ମୋର୍ ଲଢ଼େଇ ହେ। କେନ୍ସି ପାର୍ଟିର ଲାଗି ମୋର୍ ଲଢ଼େଇ ନୁହେଁ ସେ, ମୋର୍ ଲଢ଼େଇ ମା ମାଟିର ଲାଗି ହେ। ଯେ ଯଦି ଜଣେ ଗରିବ ଲୋକଟେ ଥାନାକେ ଯାଉଛେ ଲୁହଙ୍ଗି ପିନ୍ଧିକରି କି ଧୁତି ଖଣ୍ଡେ ପିନ୍ଧିକରି, କେଉଁଠୁ ଆଇଛୁ ବୋ? କେଉଁଠୁ ଆଇଛୁ ତୁଇ? ଶଳା ଗୁଟେ ଥାନା ବାବୁ ଯାଉଛେ, ଏଠି ବସିଛୁ କିରେ ତୁଇ? ତୋର ବାପର ଜାଗିର ଏଇଟା। କିନ୍ତୁ ସେ ଜାଗାରେ ଯଦି ଗୁଟେ ମହାଜନ ଲୋକଟେ ଯାଉଛେ, ତାର ଲାଗି ଚୌକିଟେ, ବସନ୍ତୁ ଆଜ୍ଞା, ବସନ୍ତୁ, ଏଠି ବସନ୍ତୁ ଆଜ୍ଞା, ନମସ୍କାର, ଆପଣ ନ ଆସିକିରି ମତେ ଟିକେ ଡାକିଥିଲେ ହେଇନଥାନ୍ତା ଆଜ୍ଞା। ଇ ପ୍ରକାର ବ୍ୟବହାର କାଁ ହେଲା ଯେ ପୋଲିସ ଦଉଛେ? ପାତଲ ଘଣ୍ଟା କି ବାଙ୍ଗନଟେ ଯଦି ଜଣେ ଚୁରେଇ ନେଇଛେ, ସେ ତାକେ ଏକଦମ ପିଟୁଛନ୍ କୁକୁର ମାକର ପିଟଲା ବାଗିର। କିନ୍ତୁ କେନ୍ ନେତା ମନ୍ତ୍ରୀଟେ, କେନ୍ ରାଜନୀତିଆଟେ, କେନ୍ ଏମଏଲଏର ଭାଇଟେ ଯଦି ଡକ୍ଟର, ଇଞ୍ଜିନିୟର, କଲେକ୍ଟରକେ ବି ପିଟୁଛେ, ସେ ତାର ଲାଗି ସାତଟା ଖୁନ ମାଫ ହେ। କାଁ ହେଲା ଯେ ଇ ରୁଲ୍ ହେ? ଆଇନ ତ ଆଇନର ବାଟେ ଯିବା, ଆଇନ ତ ସମସ୍ତଙ୍କର ଲାଗି ସମାନ ରହେବାର କଥା। ତ ଇ ପ୍ରକାର ରୁଲ୍ କାହାର ଲାଗି ପୋଲିସ ଡିପାର୍ଟମେଣ୍ଟ ତିଆର କରୁଛେ? ପୋଲିସ ମାନଙ୍କର ଉପରେ ଲୋକଙ୍କର ଏତେ ଭରସା ଅଛେ ଆଜ୍ଞା, ଯେ ଯୁଡ଼େ ଭାଇ ଯଦି ମୁଡ୍ ଫଟାଫଟି ହଉଛନ୍, ପୋଲିସ ଯେନ୍ ରାୟ ଦଉଛେ, ସେ ହିସାବେ ଥାନାନୁ ପଟି କରି ଯାଉଛନ୍। ଜମି ବାଡ଼ିର ବିବାଦ ହଉ କି କୌଣସି ପ୍ରକାରର ସାଙ୍ଗସାଥିର ଗାଲ ଗୁଲମାଲ ହଉ, କେନ୍ସି ବିବାଦ ଯଦି ଥାନାକେ ଗଲା, ଏକରେ ସମାଧାନ ହଉଛେ, ନାଇଁ ତ ଜେଲର ରାସ୍ତା ଦେଖବାରକେ ପଡୁଛେ। ସେ ନିୟମଟା ସମସ୍ତଙ୍କର ଲାଗି ସମାନ ହେବାର କଥା। ନେତା ମନ୍ତ୍ରୀଙ୍କର ପୁଅ ପୁତ୍ରା ଟ୍ରାଫିକ ସିଗ୍ନାଲ, ଷ୍ଟପ୍ ସିଗ୍ନାଲ ଦେଖାଇ ନେଲେ, ସେ ତାକୁ କିଡନାପ କରି କରି ଜଙ୍ଗଲ ଭିତରେ ବାନ୍ଧି ନଉଛନ୍। ଡିଏସପିକେ ବନ୍ଧୁକ ଦେଖଉଛନ୍, ଆମର ନୁ ଉଦାହରଣ ଅଛେ। ସେ ତାକୁ ତ କାହିଁ ଜେଲ ଜରିମାନା ନାଇଁ ହେବାର ଆଜ୍ଞା, ସେ ତାକୁ ଜେଲ ଜରିମାନା ନାଇଁ ହେବାର। ନେତା ମନ୍ତ୍ରୀ ମାନଙ୍କର ନାଁରେ 302 ଦଫା ଲାଗଲେ ବି, ନେତା ମନ୍ତ୍ରୀ ଥାନା ଭାଙ୍ଗଲେ ତାକର ପ୍ରରୋଚନାରେ ବି, ତାକର ଉପରେ ତ ପୋଲିସ ନିଜେ ଚାର୍ଜସିଟ ପୁଟ ଅପ୍ କରିଛେ, ଫେର୍ ବି ଖୁଲ୍ଲମ ଖୁଲ୍ଲା ବୁଲୁଛନ୍। କିନ୍ତୁ ଗୁଟେ ଗରିବ ଲୋକଟେ ସାମାନ୍ୟରୁ ସାମାନ୍ୟ ଦୋଷଟେ ଯଦି କରି ପକଉଛେ, 60 ଥର ତାହାକେ ପୋଲିସ ନୁରୁଛେ। ପୋଲିସ ଯଦି ଭଲ୍ ଚିନ୍ତାଧାରା ନେବା, ପୋଲିସ ଯଦି ଆଇନର ପ୍ରକୃତ ସୁରକ୍ଷା ଦାୟିତ୍ୱ ନେବା, ତାହେଲେ କେନ୍ସି ମନ୍ଦିରନୁ ଚପଲ ସାରେ ବି ଚୁରି ନାଇଁ ହେଇପାରେ। କେନ୍ ଜାଗାରେ ଯଦି କ୍ରାଇମ ରେକର୍ଡ ବଢୁଛେ, ଦୁର୍ନୀତି ବଢୁଛେ, ଦାଦାଗିରି ବଢୁଛେ, ନିଶା କାରବାର ବଢୁଛେ, ସେଥିର୍ ଲାଗି ମୁଇଁ ଭାବୁଛେଁ ପୋଲିସ ଡିପାର୍ଟମେଣ୍ଟ ହିଁ ଦାୟୀ ଆଏ। ପୋଲିସ ଫୁଲ ରେସ୍ପନ୍ସିବଲ ଆଏ। ଗୁଟେ ସାମାନ୍ୟ ଗୁଣ୍ଡାଟେ ଯଦି କାଲକା ବଡ଼ ରାଜନୀତିଆଟେ ସୃଷ୍ଟି ହଉଛେ, ସେଥୁ ବି ପୋଲିସର ହାତ ରହୁଛେ। କେନ୍ସି ଜାଗାରେ କେନ୍ ଗଛ କଟା ହେବାର୍ ନୁ ଆରମ୍ଭ କରି କରି ମନୁଷ ମର୍ଡର ହେବାର୍ ତକ୍ ଯଦି ପୋଲିସ ଟିକେ ବାଗିର ସଜାଗ ରହେତା, ତାହେଲେ ବହୁତ ସୁରକ୍ଷା ପାଇ ପାରତେ ସାମାନ୍ୟ ନାଗରିକ ଲୋକ। ଗରିବ ଦୁଃଖୀର ଲାଗି ସବୁ ନିୟମ କାନୁନ ଆଏ ଆଜ୍ଞା। ମହାଜନ ଲୋକକେ, ରାଜନୀତିଆ ଲୋକକୁ କିଏ ପଚରଉଛେ, ଜାଣା କଲେ ମାଫି ଆଏ? ଯେନ୍ ମାନେ ପାଠ ସାଠ ପଢ଼ି କରି 80,000 ଟଙ୍କା ଦରମା ପାଉଛନ୍, ଆର୍ ଗୁଟେ 200 ଟଙ୍କିଆ କମାଲା ଦିନକ ଯେ 300 ଟଙ୍କା ଭୂତି ପାଏସି, ତାର୍ ନୁ ଯଦି 5000 ଟଙ୍କା ଲାଞ୍ଚ ମାଗୁଛନ୍, ସେ ଅଫିସର ନୁ ମୁଇଁ ଭାବୁଛେଁ ଆର୍ ଗୁଟେ ବଡ଼ ଭିକାରୀ ଦୁନିଆ ତୁ କେହି ନାଇଁନ। ଯେତେବେଲକେ ଗୁଟେ IIC ଟେ ହଉ କି ଗୁଟେ SP ଟେ ହଉନ୍ କି ଗୁଟେ SDPO ଟେ ହଉନ୍, 30,000 ଟଙ୍କା କି 50,000 ଟଙ୍କାର ବଣ୍ଡଲଟେ ଯାଇକରି ଯେନ୍ ସମୟକେ ଘରେ ପକଉଛନ୍, ଆର୍ ଆଜକା ମୋର୍ ବାହାରିଆ କମାନି 50,000 ଟଙ୍କା ହେଲା ବୋଲଛନ୍, ଆର୍ ସେ ପଇସାକେ ଗୋଡରେଜ ଭିତରେ ଥୁଆ ହଉଛେ। ମାଝିର୍ ସାଙ୍ଗେ ଆଁଖ୍ କେ ଆଁଖ୍ ମିଲେଇ କରି କହି ପାରୁଛନ୍, ମୁଇଁ ଇମାନ ଉପରେ ସେ ପଇସା ଆନିଛେଁ କେଁ ବୋଲିକରି। ଯେତେବେଲକେ +2 ପଢ଼ା ଗୁଟେ ମେଟ୍ରିକ ଫେଲ୍ ହେଇଥିବାର ଗୁଟେ ରାଜନୀତିଆ ମନ୍ତ୍ରୀ ପାୱାର ପାଉଛେ, ଆର୍ ସେ ତାକେ ଯେତେବେଲକେ ଗୁଟେ IPS salute ମାରୁଛେ, ସେ IPS ର ମା ବୁଆର ହୃଦୟରେ କାଣା ଗୁଜରୁଥିବା? ପୋଲିସ ଡିପାର୍ଟମେଣ୍ଟକେ କରପ୍ଟ କରାବାର ଲୋକ ବି ରାଜନୀତିଆ ମାନେ ଆନ୍। ରାଜନୀତି ତାର କ୍ଷେତ୍ରରେ କାମ କରୁ ଆର୍ ପୋଲିସ ତାର କ୍ଷେତ୍ରରେ କାମ କରୁ, ଇ ନିବେଦନ ମୁଇଁ ରଖମି ଆଜ୍ଞା। କେନ୍ସି ପୋଲିସ ଉପରେ, କୌଣସି ପୋଲିସ ଉପରେ ମୋର୍ ବ୍ୟକ୍ତିଗତ ଆକ୍ରୋଶ ମନୋଭାବ ନେଇକରି ଭିଡିଓ ମୁଇଁ ନାଇଁ ବନାବାର। ମୋର୍ ଖାଲି ଏତ୍କି ଆପଣମାନକୁ, ଯେନ୍ ମାନେ ଡିପାର୍ଟମେଣ୍ଟର, ଯେନ୍ ମାନେ ପୋଲିସ ଡିପାର୍ଟମେଣ୍ଟର ବଡ଼ ବଡ଼ IAS, IPS ଅଛନ୍, IIC ଅଛନ୍, SDPO ଅଛନ୍, ଆପଣମାନକୁ ମୁଇଁ ହାତ ଯୋଡ଼ି କରି ବିନୀତ ପ୍ରାର୍ଥନା କରମି ଯେ ପ୍ରକୃତରେ ଗରିବ ସେବା ହିଁ ଭଗବାନ ସେବା ଏ। ଯେନ୍ ଗରିବ ସକାଲୁ ମୁଡ୍ ତଲ୍ ଆର୍ ଗିଜ୍ ଉପର କରି କରି ଗଏଁତି କୁଢ଼େର ଧରି କରି ଦୁଇ ପଇସା କମେଇ କରି ଯାଉଛେ, ଆର୍ ତାର୍ ନୁ ଯେନ୍ ମାନେ ଲାଞ୍ଚ ନଉଛନ୍, ହେତିର୍ ଜବାବ ଦେବାର୍ କେ ପଡ଼ବା, ଧର୍ମ ଦରବାରରେ ଜବାବ ଦେବାର୍ କେ ପଡ଼ବା। କେତେ ପଇସା ନେଇକରି ଆଇଥିଲା ଆର୍ କେତେ ନେଇକରି ଯିମା, ସେ କଥାକେ ପହଲା ବିଚାରଧାରାକେ ନିଆଯାଉ। 60ଟା ବିଲ୍ଡିଂ ହେନ୍ତେଇ ଥିବା, 13ଟା ଜାଗାରେ ପ୍ଲଟ ପଡ଼ିଥିବା, 60ଟା 70ଟା ଆପଣଙ୍କର ବସ୍ ମଟର କାର ଚଲୁଥିବା, କିନ୍ତୁ ମରିଗଲା ବେଲକେ ହେନ୍ତା ଢନଢନା ତେଲ ଯେନ୍ତା ଆଇଥିଲେ, ହେନ୍ତା ଢନଢନା ତେଲ ଯିବେ, ହେନ୍ତେ ନିଆଁ ଟିକେ ଲଗେଇ ନେବେ, ହେନ୍ତେ ପ୍ରାଣବାୟୁଟା ଆଗରୁ ଆପଣଙ୍କର ଚାଲି ଯାଇଥିବା ନ। ବେମାର ସେମାର ଡଲା ଡଲା ଟୁପା ଟୁପା ଯେତେବେଲକେ ଦିହିକେ ଆବା, ଭାଗବତରେ ପଦେ ଲିଖା ହେଇଛେ ଆଜ୍ଞା, ମନ ଜାନସି ପାପ ଆର୍ ମା ଜାନସି ପାପ, ପ୍ରାଣୀର ଭଲ ମନ୍ଦ ବାଣୀ, ମରଣ କାଲେ ତାହା ଜାଣି। ଯେତେବେଲକେ ମୃତ୍ୟୁ ଶଯ୍ୟାର ଯାତ୍ରୀ ହେବେ ଆର୍ ଖଟେ ପଡ଼ିଥିବେ, ଗୁଟେ ଗୁଟେ କଥା ମନ ଭିତରକେ ଢୁକବା ଆର୍ ସବୁ କଥା ଚିନ୍ତା କରବେ ହେ ସମୟାକେ ଯେ ଜୀବନରେ କେତେ ପାପର ଧନ ଅର୍ଜନ କରିଛନ୍ ଆପଣମାନେ। ଗରିବ ଲାଗି ବି ଯେନ୍ ନିୟମ ହଉ, ରାଜନୀତିଆ ମାନଙ୍କର ଲାଗି ବି ସେଟା ହଉ, ଆର୍ ବଡ଼ରୁ ବଡ଼ ମହାଜନ କି ପ୍ରଭାବଶାଳୀ ଲୋକ ଗୁଟକର ଲାଗି ବି ସେ ନୀତି ନିୟମ ହଉ। କାଁ କରି ବୋଇଲେ ଆପଣମାନେ ନିଜେ ଛାତି ଭିତରେ ଇ କଥାକେ ନଉନ୍ ଯେ ଭାରତ ଦେଶରେ ଗୁଟେ ସୈନିକ ମରିଗଲେ ସାରା ଦେଶ କାନ୍ଦସି, କିନ୍ତୁ ଗୁଟେ ପୋଲିସ ମରିଗଲେ, ଗୁଟେ ପୋଲିସ ମରିଗଲେ ଭଲ୍ ହେଲା, ଗୁଟେ କରପ୍ଟଟେ କମଲା ବୋଲିକରି ସମସ୍ତଙ୍କର ଚିନ୍ତାଧାରା ରହେସି। କାଁ ହେଲା ଯେ ହଉଛେ ଇ କଥା ଆଜ୍ଞା? ଇଟା ସତ୍ ଆଏ କି ମିଛ୍ ଆଏ? ଇଟା ସତ୍ ଆଏ କି ମିଛ୍ ଆଏ? ଯେ କାଏଲକା ଯେନ୍ ମାନେ ହାର୍ଡୱେର କ୍ରିମିନାଲ ଲୋକ ଥାନାକେ ଯାଇକରି କଣ୍ଟ୍ରୋଲ କରୁଛନ୍, ଆମର ଆଖିର୍ ଆଗେ ଦେଖିଛୁଁ। ସବୁ ଅଫିସର ସମାନ ନାଇନ। ବହୁତ ଲୋକ ନ୍ୟାୟ ବି ଦଉଛନ୍, କିନ୍ତୁ ଯେନ୍ ମାନେ ନ୍ୟାୟ ଦଉଛନ୍, ରାଜନୀତି ପ୍ରେସର ପକେଇକରି ତାହାକୁ ଦବା ବି ଯାଉଛେ। ସବୁ ଅଫିସର ସମାନ ନାଇନ କି ସବୁ ପୋଲିସ ବେଇମାନ ଦିଗେ ଅଛନ୍, ଇ କଥା ମୁଇଁ ନାଇଁ କହେବାର ଆଜ୍ଞା। ଯେନ୍ ମାନେ କରପ୍ସନ ବଢ଼ଉଛନ୍, ଯେନ୍ ମାନେ ଲାଞ୍ଚ କୁଚର ଆଶ୍ରା ନଉଛନ୍, ମହାଜନ ଲୋକକୁ ନ୍ୟାୟ ଦଉଛନ୍, ରାଜନୀତିଆ ମାନଙ୍କର ଅଣ୍ଡରରେ ଚଲୁଛନ୍, ସେମାନଙ୍କୁ ମୁଇଁ କହୁଛେଁ। ବାକି ଲୋକ ଆପଣମାନେ ଦୟା କରି ଦିହିକେ ଟିକେ ନେନ୍ ନେବେ। ଇମାନଦାର ଲୋକ ବି ଅଛନ୍ ଇହାଦେ, ନ୍ୟାୟବାନ ଲୋକ ବି ଅଛନ୍ ଇହାଦେ, କିନ୍ତୁ ସେମାନଙ୍କର କାରୁକାର୍ଯ୍ୟ ଚଲି ନାଇଁ ପାରବାର୍। ଆପଣମାନଙ୍କୁ ଶାନ୍ତି ରକ୍ଷା ବାହିନୀ ଯେହେତୁ ବୋଲା ଯାଉଛେ, ପ୍ରତ୍ୟେକ ସାଧାରଣ ନାଗରିକକେ, ଆବାଳ ବୃଦ୍ଧ ବନିତା ଓଡ଼ିଶାର ସମସ୍ତଙ୍କୁ ଆପଣଙ୍କୁ ମୁଇଁ ହାତ ଯୋଡ଼ିକରି ଏତ୍କି କହୁଛେଁ ଆଜ୍ଞା, ଡରବାର ନାଇନ, ଭୟ କରବାର ନାଇନ। ନୀତି ନିୟମ ଇହାଦେ ୟୁଟ୍ୟୁବକେ ସର୍ଚ୍ଚ କରିକରି ଆପଣମାନେ ଦେଖିପାରବେ, ପବ୍ଲିକ ପ୍ଲେସରେ ପୋଲିସ ହାତ ଲଗେଇ ନାଇଁ ପାରେ। ଥାର୍ଡ ଡିଗ୍ରୀ ବୋଲିକରି ଯେନ୍ ଗଭର୍ଣ୍ଣମେଣ୍ଟ ତାହାକୁ ଗୁଟେ ଦେଇଛନ୍, ଅତକା ପାୱାରଟେ ପବ୍ଲିକ ପ୍ଲେସରେ ଲଗେଇ ନାଇଁ ପାରେ। ଗରିବ ଲୋକ ଗୁଟେକେ ପୋଲିସ ପିଟୁଛେ, କିନ୍ତୁ ମହାଜନ ଲୋକ ଜଗ ଜାହାରି ଦୋଷ କଲେ ବି ପୋଲିସ କାଁ ହେଲା ଯେ ତାହାକେ ନାଇଁ ପିଟବା କି ତାର ଲାଗି ଜେଲ ଜରିମାନା କାଁ ନାଇଁ ହେଇପାରବା? ଯେତେବେଲକେ ମୋହନ ମାଝୀ ସରକାର ପହଲା ଜଏନ କଲେ, ଫାର୍ଷ୍ଟ ଦିନ କ୍ୟାବିନେଟ ନିଷ୍ପତ୍ତି ନିଆ ହେଇକରି ଡକା ହେଲା ତାହାକୁ, ଆର୍ ଡିଜିପିକେ କୁହା ହେଇଛେ ଯେ ପୋଲିସ ଲୋକାଭିମୁଖୀ ହଉ, କିନ୍ତୁ ଉପରୁ ତଲ ତକ ସେ ନିୟମଟା ଆସି ନାଇଁ ପାରବାର, ଯେନ୍ତା ଥିଲା ହେନ୍ତା ଚାଲିଛେ। ନବନିର୍ବାଚିତ ଏମଏଲଏ ମାନେ ଯେନ୍ ମାନେ ବି ଅଛନ୍ ଆଜ୍ଞା, ବିଜେଡିର ହଉ, ବିଜେପିର ହଉ କି କଂଗ୍ରେସର ବି, ଯେନ୍ ମାନେ ଏମଏଲଏ ଆଜ୍ଞା ମାନେ ଅଛନ୍, ମନ୍ତ୍ରୀ ଆଜ୍ଞା ମାନେ ଅଛନ୍, ଆମର ରୁଲିଂ ପାର୍ଟି ବିଜେପି ପାର୍ଟିର, ସେମାନେ ପୋଲିସ ଡିପାର୍ଟମେଣ୍ଟକେ ପହଲା ଟିକେ ସତର୍କ ଘଣ୍ଟିଟେ ବଜେଇ ନଉନ୍ ଯେ ଗରିବରୁ ଗରିବ ଲୋକଟେ ଯେନ୍ ଦିନେ ନ୍ୟାୟ ପାଇକରି ଆଏଲା, ଲାଞ୍ଚ କୁଞ୍ଚ ଦେବାର୍କେ ନାଇଁ ପଡ଼ଲା। ପୋଲିସ ଲୋକର ସାଙ୍ଗେ ଗାଁ ଗାଁ ଯାଇକରି ଭାଇ ଭାଇର ସମ୍ପର୍କ ରଖୁ। ପୋଲିସ ଡିପାର୍ଟମେଣ୍ଟକେ ଯେନ୍ ଲୋକଙ୍କର ଗୁଟେ ଡର ରହୁଛେ, ଭୟ ରହୁଛେ, ସେ ଭୟମୁକ୍ତ ଅଞ୍ଚଳ ସୃଷ୍ଟି କରାଯାଉ। ସ୍କୁଲ ମାନକୁ ମାଷ୍ଟର ପିଟୁଥିଲେ ଆଗ ଯେ ଦଣ୍ଡମୁକ୍ତ ଅଞ୍ଚଳ କରାଗଲା, କିନ୍ତୁ ପୋଲିସ ଡିପାର୍ଟମେଣ୍ଟକେ ଯେନ୍ତା ଗରିବ ଲୋକଟେ ବି ଭୟ ନାଇଁ କରବା, ଭୟମୁକ୍ତ ଅଞ୍ଚଳ କରାଯାଉ। ସାଧାରଣ ନାଗରିକଟେ ନ୍ୟାୟ ପାଇକରି ଯାଉ। ମହାଜନ ଲାଗି ଯେନ୍ ରୁଲ ହେ, ଗରିବ ଲାଗି ବି ସେଟା ହଉ, ରାଜନୀତିଆର ଲାଗି ଯେନ୍ ରୁଲ ହେ, ପ୍ରଭାବଶାଳୀ ଲୋକର ଲାଗି ବି ଯେନ୍ ରୁଲ ହେ, ଗୁଟେ ସାଧାରଣ ନାଗରିକ ଗୁଟକର ଲାଗି ବି ସେ ରୁଲ ହଉ। ପୋଲିସ ଲୋକାଭିମୁଖୀ ହଉ, ଜନସମ୍ପର୍କ ବଢ଼ାଉ। ଇନ୍ତା କରପ୍ଟର ଧନ ନେଇକରି ଆଗକେ ଯେତେ ମହଲା ଉପରକେ ଆପଣମାନେ ଉଠୁଛନ୍, ଇ କଥା ପଏଣ୍ଟ କରିଥନ୍, ଯେନ୍ ମାନେ ବି କରପ୍ସନରେ ଅଛନ୍, ଯେ ଯେତ୍କି ମହଲା ଅନ୍ୟାୟର ଧନକେ ନେଇକରି ଆପଣ ସାତ ମହଲାକେ ଯଦି ଯାଉଛନ୍, ଉପର ତକ୍ ବଢ଼ୁଛନ୍, ଏଇ କଥା ଭାବିକରି ବଢ଼ୁନ୍ ଯେ ଯେତ୍କି ଉପରକେ ଯାଉଛନ୍, ଭଗବାନ ହେତ୍କି ଉପରୁ ତଲକେ ଛାଡ଼ବା ଯେ ହାଡ଼ ଗୋଡ଼ ବି ଆର୍ ନାଇଁ ମିଲେ। ଆପଣମାନକୁ ଗୁଟେ ଉଦାହରଣ ମୁଇଁ ଦେବାର୍କେ ଚାହୁଁଛେଁ ଯେ ଗୁଟେ 100 ପାୱାରର ବଲ୍ ଯଦି 200 ପାୱାରର ପାୱାର ଦେଖାଲା, ଇଟା ଆପଣ ଭାବି ନେବେ ଆଜ୍ଞା ଯେ ହେ ବଲ୍ ଫ୍ୟୁଜ୍ ହେବାର ମୁଣେ ଅଛେ, ଫୁଟବାର ମୁଣେ ଅଛେ। ଦୁନିଆରେ ଧର୍ମ ଅଛେ, ଧର୍ମକେ ଟିକେ ଡରୁନ୍। କାହାକୁ ନାଇଁ ହେଲେ ବି ଅନ୍ୟାୟର ପଇସା ଆଏଜ୍ ଅଛେ, କାଏଲକେ ନାଇଁ ଥାଏ। କିଛି ସାଙ୍ଗେ ନେଇକରି ନାଇଁ ଆସି, ସାଙ୍ଗେ ନେଇକରି କିଛି ନାଇଁ ଯାନ୍, ହେ ସବୁ ଧନ ଇନୁ ରହିଯିବା। ଆର୍ ପ୍ରତ୍ୟେକ ଅନ୍ୟାୟ ଆର୍ କରପ୍ସନ, ଗରିବ ଦୁଃଖୀନୁ ଲୁଟଲା ପଇସା ତିର୍ ହିସାବ ଦେବାର୍କେ ପଡ଼ବା। ଆର୍ ହେ ହିସାବ ଯେନ୍ତା ଦେବାର୍କେ ନାଇଁ ପଡ଼ୁ, ଛୁଆ ପୁତାକର ଆଁଖକେ ଆଁଖ ମିଲେଇ କରି ଚଲୁନ୍, ମା ବୁଆର ଆଶୀର୍ବାଦ ନଉନ୍, ଆର୍ ଗରିବ ଦୁଃଖୀ ଲୋକକୁ, ସାଧାରଣ ନାଗରିକକେ ପୋଲିସ ଡିପାର୍ଟମେଣ୍ଟ ନ୍ୟାୟ ବିଚାର ଟିକେ ଦେବେ ବୋଲି ଆପଣମାନକୁ ଏ ଭିଡିଓ ବାର୍ତ୍ତା ଜରିଆରେ ମୁଇଁ ବିନମ୍ର ପ୍ରାର୍ଥନା କରଛେଁ, ଅନୁରୋଧ କରଛେଁ, ହାୟ ଲୁଟି ବାୟ ଲୁଟି ହଉଛେଁ, ଗୁହାରି କରଛେଁ ଆଜ୍ଞା। ଜୟ ଶ୍ରୀରାମ।